ଜୁହାର। Welcome back to my YouTube channel Kavita Sambalpuri blog. ଆମେ ଯାଉଛୁଁ ଇଟା ବୁଲି, ବୁଲି ବାହାରିଛୁଁ, ଚଣ୍ଡୀ ମନ୍ଦିର୍ ଯାଉଛୁଁ। ଦେଖ ଆଗତି କେନ୍ ଯାଉଛୁଁ ଯେ। ଇଟା ଆମେ ବାହାରି ଗଲୁଁ ବାଇକ୍‌ରେ। ଇଟା ପିଲୁ ବାବୁ ବାଟେ ଆସିକି ଟାକିଥିଲେ, ଆମକେ ଛାଡ଼ି ଦେଇଥିଲେ, ପଲେଇ ଆସିଥିଲେ। ଇଟା ଆମେ ଇଟା ବାହାରି ଗଲୁଁ। ଦେଖ। ତାର୍ ବାଦ୍ ଆସ୍ଲୁଁ ବେଲେ ବାଟେ ଯେ ଗେଟ୍ ଦେଇ ଦେଇଥିଲା, ଟ୍ରେନ୍ ଆସୁଥିଲା। 5 ମିନିଟ୍ ଟାକଲୁଁ ବେଲେ ଗେଟ୍ ଖୁଲ୍ଲା, ଅଧା ଘଣ୍ଟା ବି ଲାଗିଯିସି ଗେଟ୍ ଖୁଲବାର୍‌କେ। ପାଞ୍ଚଟା ଟ୍ରେନ୍ ଯିସି। ତାର୍ ବାଦ୍ ଫାଇନାଲି ଗେଟ୍ ଖୁଲ୍ଲା ବେଲେ ବାହାରି ଗଲୁ ଆମେ। ତାର୍ ବାଦ୍ ଏଟା ବରଘାଟ ନେ ଦେଖୁଥିବ, ନଏଦ୍ ନେ ପୁରା ପାଏନ୍ ପିଇକି ଯାଉଥିଲା, ପୁରା ହଲଦିଆଟା। ବର୍ଷା ହେଇଥିଲା କିନି, ହେଥିର୍ ଲାଗି। ଦେଖ, ଶିବ ମନ୍ଦିର୍ ବରଘାଟର ଭଲ୍ ଦିଖୁଛେ ନା? ତାର୍ ବାଦ୍ ଇଟା ଆମେ ପହଞ୍ଚି ଗଲୁ ଲକ୍ଷ୍ମୀ ମନ୍ଦିର୍। ଲକ୍ଷ୍ମୀ ମନ୍ଦିର୍ ନେ ଇଟା ଫୁଲ୍ ଫୁଲା, ନଡ଼ିଆ ଇଟା ସବୁ ନେଲୁ। ଇଟା ଲକ୍ଷ୍ମୀ ମନ୍ଦିର୍ ଭିତରକେ ଇଟା ଯାଉଛୁଁ ପୂଜା କରବାର୍ ଲାଗି। ଇଟା ନନୀ ଆଉ ତା ଚାଚା କରି ଆଗଦି ଯାଉଛନ୍। ମୁକୁଲ ବାବୁ ତ ନି ଆସଲେ, ବାହାରେ ତାପନେ ଅଛନ୍। ଇଟା ଆମର୍ ଫୁଲ୍ ଫୁଲା ପୂଜା କରିକେ ଦେଇଛୁଁ, ପୂଜା କରୁଛନ୍ ତାପନେ ଇଟା। ଦେଖ ମନ୍ଦିରର ମସ୍ତ ସିନ୍। ମସ୍ତ ଲାଗୁଛେ ନା? ଏନ୍ତା ଜାଗାକେ ଆସ୍ଲେ ବହୁତ ଶାନ୍ତି ଲାଗ୍ସି। ନନୀଟା ମୁଡ଼ିଆ ମାରଲା। ଏଟା ମନ୍ଦିରର ଭାଉଁରେ କିନ୍ଦରୁଛୁଁ, ଚାଲି ଚାଲି ସେ ନିଜେ କିନ୍ଦରୁଛେ। ଏଟା ସାମ୍ନା ଗେଟ୍ ଏଟା। ଆଉ ଇଟା ଜନ୍ମାଷ୍ଟମୀ ହେଲା ଯେ କୃଷ୍ଣ ବନେଇଥିଲେ, ଏଟା ବାସୁଦେବ ଏଟା ବନେଇଥିଲେ, ମସ୍ତ ଦିଖୁଛନ୍ ନା? ତାର୍ ବାଦ୍ ଏଟା ଆମେ ଏନୁ ପୂଜା କରି ବାହାରିମୁ। ଆଉ ଦେଖ, ଏଟା ନନୀ ଆଉ ତା ଚାଚା କରି ଚାଲି ଚାଲି ଏଟା ଆସୁଛନ୍। ବହୁତ ଭଲ୍ ଲାଗୁଥିଲା। ଏ ଜାଗାକେ ଆଇଲେ ବହୁତ ଶାନ୍ତି ଲାଗ୍ସି ନା। ଦେଖ, ଏଟା ନନୀ ଆଉ ଚାଚା ଚାଲି ଚାଲି କରି ଆସୁଛନ୍। ଏଟା ବୃନ୍ଦାବତୀ ମା ଗୁଟେ ଅଛନ୍। ଆଉ ଦେଖ ନଦୀର ଭିଉ କେନ୍ତା ଦିଖୁଛେ ଯେ। ତାର୍ ବାଦ୍ ଏଟା ବାହାରି ଗଲୁ, ଏ ଜାଗାରେ ଗୁଟେ ଫଟୋ ଉଠାବାର୍ ଲାଗି ଗୁଟେ ମନ୍ଦିର ମସ୍ତ ଅଛେ। ଯେନ୍ ଲକ୍ଷ୍ମୀ ମନ୍ଦିର୍ ଆସିଥିବ, ଦେଖିଥିବ ଏଟା, ଆଉ ଜାଗାକେ ଯେତେ ଆସ୍ବ ବି, ଏ ଜାଗାକେ ଆସ୍ବ। ଫଟୋ ହେବାର୍ ଅଛେ ବେଲେ ଏନେ ମସ୍ତ ଫଟୋ ହେବ। ବହୁତ ଭଲ୍ ସିନ୍ ଗୁରା ଅଛି, ହେନେକା ଫଟୋ ହେବାର୍ ବହୁତ ଭଲ୍ ଲାଗଲା। ନନୀ ତ ଆସିକି ବି ମନ୍ ନି ଲାଗୁଥିଲା, ସେ ତାକେ କାଏଁ ଯେ ଆସି ବି ନି ଥିଲା, ଏ ଜବରଦସ୍ତି ଆନିଛୁଁ। ସେନକା ତାକେ ଖେଲିକିନା ବହୁତ ଭଲ୍ ଲାଗୁଥିଲା ତାହାକେ। ତାର୍ ବାଦ୍ ଏଟା ବାହାରି ଗଲୁ ଚଣ୍ଡୀ ମନ୍ଦିର୍। ଚଣ୍ଡୀ ମନ୍ଦିର ଗେଟ୍ ଏଟା, ଯାଉଛୁଁ ଭିତରକେ। ଦେଖ, ମସ୍ତ ଅଛେ ନା? ଏନେ ବହୁତ ମାକଡ଼। ଆମର୍ ତ କଦେଲ୍ ନଡ଼ିଆ କାଁ ସବୁ ନେଇଗଲେ। ନନୀ ତ କାନ୍ଦି ପକାଲା। ତାର୍ ନେଇଗଲେ ସାମାନ। ଏଟା ଦେଖ କେନ୍ତା ପାଏନ୍। ପୁରା ମସ୍ତ ଭିଉ ପୁରା ଅଛି ଏଠାନେ। ଏ ଚାଚା ସାଙ୍ଗେ ତାର୍ ଚାଲି ଚାଲି ଯାଉଛନ୍। ସେ ପାଉଁଛ୍ ଅଛି, କିନ୍ଦରି କିନ୍ଦରି ଏଇଟା ରାସ୍ତା। ଟିକେ ଡର ଡର ଲାଗୁଥିଲା ଚାଲି ଚାଲି ଯାଉଥିଲି। କିନ୍ଦରି କିନ୍ଦରି ଯାଉଥିବ ପାଉଁଛରେ। ତାପରେ ସାଇଡ୍ ଦେଖ ନଦୀର କେନ୍ତା ପାଏନ୍। ବହୁତ କିଛି ନା ପୁରା। ଇଆଡ଼େ ପୂଜା ପୂଜି ସାରିଲୁ, ଏଇଟା ବାହାରିଲୁ ଆମେ। ଦେଖ, ସେ ଦୁଇ ଭେଣେନି ନଦୀଟା ମିଶିଛେ, ନଦୀ ଦୁଇଟା ଜଏନ୍ ହେଇଛେ ଆଉ ପୁରା ବଡ଼ ନଦୀ ହେଇଛେ ଏଇଟା। ତାର୍ ବାଦ୍ ଇଟା ଆଉ ଗୁଟେ ସାଇଡ୍ ଆଡୁ ଆସ୍ଲୁଁ, ପାଉଚ୍ ଆଡୁ। ଇଟା ମାଙ୍କଡ଼ ଗୁଟେ ଅଛି ଏନକା। କିଛି ବି ତୁମେ ସାମାନ ଧରି ନି ପାର, କିଛି ବି ତୁମେ ଯାହା ନଡ଼ିଆ ଯେନ୍ତି ବି ଧରିଥ ଲୁକେଇ କରି, ପୁରା ପାସ୍କି ଆସିକରି ନେଇଯିବେ ଯେ ଏନକା ତୁମେ। ସେନୁ ଇଟା ଆମେ ଏନୁ ବାହାରି ଗଲୁ। କେନ୍ତା କାନ୍ଥି କାନ୍ଥି ମସ୍ତ ପେଣ୍ଟିଂ କରିଛନ୍, ସୁନ୍ଦର ଦିଶୁଛେ ନା। ଭଲ୍ ବନେଇଛନ୍। ତାର୍ ବାଦ୍ ହେନୁ ଆମେ ବାହାରି ଗଲୁ କାକି ଘରକେ ନିକି। କାକି ଘର୍ ହେନ ପାଖେ ଅଛେ। ଝିଅ ସୁଜାତା ଅଛନ୍, କାକି ଘରେ ପାଏନ୍ ଆନି। ଲିପି ନନୀ ଆଉ ବାବୁ ନନୀ ସବୁ ଏଇଟା ହାଏ କରିଦେ। ଏଟା ମୁକୁଲ ବାବୁ, ପିଲୁ ବାବୁ କାହା ସାଙ୍ଗେ କଥା ଲାଗୁଛନ୍। ତାପରେ କେତେ ଖୁସିରେ ଆସୁଛନ୍ ଦେଖୁଛ। ନନୀ ଆଉ ବାବୁ କରିନେ କିନ୍ଦରୁଛନ୍ ବେଲେ ମୁଇଁ ହେଲେ କିନ୍ଦରିବି କହେଲେ। ଆଉ ତାପରେ ହେଲେ ବସିଗଲି ଗୁଟେ ଥିକା। ଦେଖ କେତେ ଖୁସ୍ ଅଛି ପୁରା। ନନୀ ଦୁଲୁଛେ ଦୁଲିରେ। ଦୁଇଟା ଏଥି ବସ୍ମୁ ବୋଇଲେ ଯେ ବସି ନି ପାରଲି, ଦୁଇଟା ଡେଙ୍ଗ୍ ଯାଇଥିଲା ନା, ବୋଇଲେ ବସି ନି ପାରଲି ଦୁଇଟା। ଦେଖ, ଦୁଇ ରକମ୍ କେନ୍ତା କରୁଛନ୍। ନନୀ ପଲେଇ ଆସ୍ଲା, ହେଲେ ବି ନି ପାରଲି ବସି ଦୁଇଟା। ଦାଦା ଗୁଟେ ସାଥି ଠିଆ ହେଇଛନ୍। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।